ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇନ ଷ୍ଟାର୍ଟ କଲି ମୋର୍ ଭ୍ଲଗ୍ ଭିଡିଓ। ତ ମୋର୍ ସୀମା ଡେଲି ଭ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ। ଆଉ ଇଟା ମୁଇଁ ଗାଧି ଗୁଧା କରି ହେଇଗଲିନ ରେଡି। ଆଉ କିନି ମୋର୍ ବହେନିର୍ ପୁଅ ଗୁଟେ ଅଛେ ଯେ ସେ କିନି ହେନ୍ତା ସବୁ ଭିଡିଓ ଥି ଦେଖୁଛେ ଆର୍ କିନି ଫୋନ୍ କଲେ କାଁ ବଲସି, "ବଡ଼ ମା କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ" ବଲସି। ଇଟା ଶୁନିକରି ତ ମୁଇଁ ନ ଗାଧି ଗୁଧା ସାରିଲିନ। ଆଉ ଆଜିକା କିନି କାଲିକା କେତେ ମୁଡ୍ ଦୁଖଉଥିଲା ବେଲେ କିନି ମୁଇଁ କେତେ ତେଲ୍ ଲଗେଇ ଦେଇଛେଁ ଇଟା ଆଜିକା। ତ ଦେଖୁନ୍, ଗାଧି କରି ବି କେତେ ଝାଲ୍ ଦେଲାନ। ତ ଚାଲ ଦେଖମା ମୁଇଁ କାଣା କାଣା କର୍ମି ଆଜିକା। ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍, ଦେଖବେ ଆଗକେ କାଣା କାଣା ହଉଛେ। ଚାଲ ଦେଖମା। ଇଟା କିନି ମୋର୍ ରନ୍ଧା ବଢ଼ା ସରିଗଲାନ, ଦାଏଲ୍ ଦେଖ, ଆଉ ଇଟା ମୁଇଁ ପୁଟଲ୍ ଭାଜିଛେଁ, ଆଉ ଇଟା କିନି ନୁନି ଶାଗ୍ ରାନ୍ଧିଛେଁ, ଆଉ ଇଆଡ଼େ ଭାତ୍, ଆଉ କିନି ଚାଲ ଦେଖମା ଆମେ କାଣା ରାନ୍ଧମୁ ଆଜି। ଯେହେତୁ ରଏବାର୍, ଆଜି ତ ରଏବାର୍, ବେଲେ କାଣା କର୍ମୁ ଯେ ଚାଲ ଆପଣମାନଙ୍କୁ ଦେଖଉଛେଁ। ଆଉ ସେଟା ଆମେ ବାହାରେ ରାନ୍ଧମୁ, ତ ଚାଲ ଦେଖଉଛେଁ ଆପଣମାନଙ୍କୁ। ତ ଇଟା କିନି ଆମେ ଅନେଇ ବେଲିଥିଲୁ ଛାଲ୍ ପୁଟା ଆଉ ହେଟା ଫେଫଡ଼ା। ତ ଆମେ କିନି ସଫା କରି ପୁରା ଭଲ୍ସେ ଧୁଇଲୁ। ଆଉ ଇଟା ଅନେଇ ବେଲିଥିଲୁ ବେଲେ କିନି ଦେଖୁନ୍, ଇଟା ଚୁଲ୍ହି ରାନ୍ଧମୁ ଦୁଆରେ। ତ ଇନ ମୁଇଁ କରେଇ ବସାଲିନ ଆଉ ତେଲ୍ ଦେଇଛେଁ, ଇଆଡ଼େ ପିଆଜ୍ ପୁଜା ବି କାଟି ଦେଇଛୁଁ। ତ ମୁଇଁ ପିଆଜ୍‌କେ ଦେଇନେସି ଆଉ ଭଲ୍ସେ କରି ଟିକେ ଭାଜ୍ମି। ଆଉ ବନେଇ କରି ଆଜି ପିଆଜ୍ ଟିକେ ଦେଇଛେଁ, କାଁ କରି ହେତି ପିଆଜ୍ ଭଲ୍ସେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ, ଅଦା, ଲେସୁନ୍, ପିଆଜ୍। ଆଉ କିନି ଆମେ 3 ମାସେ 4 ମାସେ ଘେ ଏନ୍ତା ଅନେଇ ବଲସୁଁ ପୁଟା ଆଉ ଇଟା ଫେଫଡ଼ା ଏନ୍ତା ଛେଲିର କହ ତ, ଆଉ ଇଟା ଭାଜସୁଁ, ଭଲ୍ ଲାଗ୍ସି। ଆଉ ଇଟା ଆମେ ଆଜି ଏନ୍ତା କରଛୁଁ। ଆଉ ଆଜିର୍କା କିନି ଇଟା ଯେନ୍ ଆମେ କରୁଛୁଁ, ଇଟା ଲକିର୍ ବାପା, ଲକିର୍ ବଡ଼ ବାପା ନାଇଁ ଖାନ୍, ଆମେ ଖାଏମୁ ଖାଲି। ଆଉ ମୋର୍ ଶାଶ୍ ତ କେବେ ନାଇଁ ଖାନ୍ ମାଛ ମାଂସ। ତ ଇନ କିନି ଦେଖୁନ୍, ଚୁଲ୍ହି ରାନ୍ଧୁଛୁଁ ଆଜି, ବଢ଼ିଆ ଲାଗୁଥିଲା। ଆଜି କାଁ କରବ, କେତେ ଗରମ୍ ଲାଗୁଥିଲା। ଆଉ ଚୁଇଲ୍‌ର ଝେଞ୍ଜ୍ ପୁରା କିନି ମୁହଁକେ ପଡୁଥିଲା କିନି, ବେଲେ ପୁରା କେତନି ଗରମ୍ ଲାଗୁଥିଲା। ତ ଏନ ମୋର୍ ପିଆଜ୍ ହେଇଗଲା, ପିଆଜ୍ ଥି କିନି ମୁଇଁ ହଲ୍ଦି, କଲର୍ ଗୁଣ୍ଡ ଦେଇ ନେଇଥିଲି। ଆଉ ତାର୍ ପରେ ଇଟା କିନି ଦେଇନେଲିନ ମସଲା। ଆଉ ତାର୍ ପରେ ଇଟା ଭୋକ୍ କଲା ବେଲେ ଆମେ ମିକ୍ସଚର୍‌କେ କିନି ପିଆଜ୍ ଟିକେ କାଟି କରି ଇଟା ଖାଉଥିଲୁ। ସିଆଡ଼େ ବି ମୋର୍ ଶାଶ୍ ଘରେ ଖାଉଛନ୍, ଇଆଡ଼େ ମୁଇଁ ଖାଉଥିଲି। ଏଇଟା ଘାଣ୍ଟୁଛେଁ ମୁଇଁ, ସୁଖା ହେଇଗଲାନ, ଟିକେ ଭାଜି ହେଲାନ, ବେଲେ ବନେଇ ଘେ ଭାଜିଲିନ କହ ତ। ଆଉ ଚୁଏଲ୍ କେତନି ଗରମ୍ ଥିଲା କିନି, ବେଲେ ମୋବାଇଲ୍ ଇନ କିନି ଦେଖେଇ ନାଇଁ ହଉଥେ, ଗରମ୍ ପୁରା ତତି ଯାଉଥିଲା, ମୋବାଇଲ୍ ପୁରା ହିଟ୍ ହେଇଯାଉଥିଲା। ତାର୍ ପରେ କିନି ଇନ ମସଲା ହେଇ ସାରିଲା କି ଇନ ଆମେ ଦେଇନେଲୁନ ଯେନ୍ ଛାଲ୍ ପୁଟା ଆଉ ଇଟା କାଣା କି, କାଣା ବଲସନ୍, ଫେଫଡ଼ା। ତ କିନି ଇଟାକେ ଭଲସେ କରି ଟିକେ ଘାଣ୍ଟି ନେମି। ଆଉ ଆମେ ଇଟା କେତେ ବୁଲ୍ ଧୁଇଛୁଁ ଗରମ୍ ପାନି, ଫେଫଡ଼ାକେ ନାଇଁ ଧୁଇ, ଖାଲି ହେଟାକେ ଧୁଇଛୁଁ ଛାଲ୍ ପୁଟାକେ। ପୁରା ଗରମ୍ ପାନି ତିନ୍ ଚାର୍ ବୁଲ୍, ହଲ୍ଦି ପାନି ଏନ୍ତା କରି କରି ଧୁଇଥିନୁ। ଆର୍ ଇନ କିନି ମୁଇଁ ନୁନ୍ ଦେଇନେଲି ଆର୍ ପାତଲ୍ଘଣ୍ଟା ବି ଦେଇନେମି। ପାତଲ୍ଘଣ୍ଟାଟା ଦେଲାଟା ନାଇଁ ଦେଖେଇନ, ମୋବାଇଲ୍ ପୁରା ହିଟ୍ ହେଇଯାଉଥିଲା କିନି, ବେଲେ ଗରମ୍ ହେଇଯାଏ ପୁରା ସେନ। ଆଉ ଉପର୍ ସେ ଗରମ୍, ଆଉ ତାର୍ ପରେ ଚୁଲ୍ହି ଛେଞ୍ଜ୍ ଆସି ବେଲେ ଜହ ଗରମ୍ ହୁଏ। ଏଟା କିନି ଢାପି ଢୁପା ନେସି ମୁଇଁ, ଆରୁ ଭଲସେ କରି ସିଝବା। ଆଉ ଭଲସେ କରି ନାଇଁ ସିଝିଲେ ଭଲ୍ ନାଇଁ ଲାଗେ। ଆର୍ ଏଥି କିନି ଆମେ ପାଏନ୍ ନାଇଁ ଦେଇ, ଦେଖୁନ୍ ତାର୍ ତାର୍ କେନ୍ତା ପୁରା ଝୋଲ୍ କେତେଟେ ହେଇଛେ ଯେ ଏଟା ପାଏନ୍ ବାହାରୁଛେ। ଆଉ ଏଟାକେ ଭଲସେ ପୁରା ସୁଖା କରି ଭାଜ୍ମୁ। ଆଉ ଆଜି ଭଲ୍ ଲାଗୁଥିଲା, ମିର୍ଚା ଗୁଣ୍ଡ ଏଟା ମାନେ ଦେଇ ଦେଇଥିଲି କିନି, ବେଲେ ରାଗ୍ ରାଗ୍ ଲାଗୁଥିଲା, ଭଲ୍ ଲାଗୁଥିଲା। ତ ଇନ ଦେଖୁନ୍, ହେଇଗଲାନ ରେଡି ଆମର୍ ରକ୍ତି ଭଜା, ରକ୍ତି ଭଜା ବଲସନ୍ ଏଟାକେ। ତ ଧନିଆ ପତର୍ ଟିକେ ମୁଇଁ ଏଥି ଦେଇନେମି ଲାଷ୍ଟକେ, ଆଉ ଏଟାକେ ମୁଇଁ ଖୁରିଟାକେ ଅଲଗେଇ ନେସି। ଆଉ କିନି ଟାଇମ୍ ହେଇଯାଇଥିଲାନ, 1 ବାଜି ଯାଇଥିଲାନ, ବେଲେ ବହୁତ୍ ଖରା ବି ହେଇଥିଲାନ, ଦୁଆରେ ଟିକେ ଟିକେ ଖରା ଆସିଯାଇଥିଲାନ। ଆଉ ଇନ କିନି ଏଟା ହେଇଗଲା ବେଲେ ଏଟା ମୁଇଁ ଅଲଗେଇ ଅଲଗା ନେସି। ଦେଖୁନ୍ କେନ୍ତା ଦିଶୁଛେ ଯେ, କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ କହେବେ ଆପଣମାନେ ବି ଏନ୍ତାଟା ଖାଏସନ୍ କେଁ। ତାର୍ ପରେ କିନି ରାନ୍ଧି ବାଢ଼ି ସାରଲୁ, ଆର୍ ତାର୍ପରେ ଇଟା ଚୁଇଲ୍‌କେ ସାଇଡ୍ କରିନେଲି। ଆଉ କିନି ଇଟା ଦୁଆର୍‌କେ ଟିକେ ଧୁଇ ନଉଛେଁ, କାଣା କି ସେଟା ରାନ୍ଧିଥିଲୁ ବେଲେ କିନି ଗନ୍ଧସି କିନି ଟିକେ, ଦୁଆର୍ ଗନ୍ଧୁଥିଲା, କେନ୍ତା ଗୁଟେ ବାସ୍ନା ଆଉଥିଲା। ବେଲେ ଇଟା ଆମେ ଧୁଇ ଧୁଆ ନଉଛେଁ। ସାମ୍ପୁ ଗୁଟେ ଗୁଲି କରି ଏଟା ପହଲା ଫେଫଲ୍ ଦେଇ ନେଇଥିଲି ଦୁଆରେ। ଆଉ ଏଟା କିନି ଗାଧମୁ ଭି, ପୁରା ଭଲ୍ ନାଇଁ ଲାଗୁଥି, ଗରମ୍ ଲାଗୁଥିଲା, ଦୁଆରେ ରାନ୍ଧଲୁ କିନି। ବେଲେ ଆଉ ଫିର୍ ସଫା ସୁତର୍ କଲୁ, ଏଟା ପୁଟା ପୁଟି ବେଲେ ହେଥିର୍ ଲାଗି ଗାଧମୁ। ତ ଏଟା ଲକି ପାଏନ୍ ଦଉଛେ, ମୁଇଁ ବନ୍ଧେଇ ନେମି। ଆଉ ଏଟାକେ ଭଲସେ କରି ଧୁଇ ନେମୁ ଦୁଆର୍‌କେ। ଫିର୍ ବି ଟିକେ ଗନ୍ଧଲା ଗନ୍ଧଲା ବି ଲାଗୁଥାଏ ଦୁଆର୍, ପୁରା ସାମ୍ପୁ ଆଉ ଫିନାଇଲ୍ ଦେଇକରି ବି ଧୁଇଥିଲୁ, ଆଉ ଫିର୍ ବି ଟିକେ ଏନ୍ତା ବାସ୍ ହଉଥାଏ ଯେ କାଲି ସକାଲେ ଫେର୍ ଥରେ ଧୁଇ ନେମୁ ବୋଲି କହୁଥିନୁ। ଏଟା ମୁଇଁ ଭଲସେ କରି ବନ୍ଧେଇ ବୁନ୍ଧା ନେସି। ଆଉ ସିଆଡ଼େ ମୋର୍ ବଡ଼ ମା ଖୁରୀ କିନା କାଣା କାଣା ମାଜୁଛେ। ଆଉ ଲକି ଆଜି କେତନି ଉତ୍ପାତ୍ ହଉଥିଲା। ତ ଏଇଟା କିନି ଟାଇମ୍ ହଉଛେ ସନ୍ଧ୍ୟା ଟାଇମ୍, ଆମେ ଯାଉଛୁଁ ବାରି ଆଡ଼କେ। ଆଉ ଲକି ମତେ କହୁଥିଲା କିନି, ଇଟା ଦେଖ, ଯାଉଛେ ଏରୋପ୍ଲେନ୍ ଉପରେ ବୋଲି। ଆଜି ଲକି ବି ଆଇଛେ ଆମର୍ ସାଙ୍ଗେ ବାରି ଆଡ଼କେ। ଚାଲ ଦେଖମା ଆଗକେ କାଣା କାଣା କରୁଛେ ଯେ। ଆଉ କିନି ଏଟା ଦେଖୁନ୍, ଫୁଲ୍ ଗୁଟେ କେନ୍ତା ବଢ଼ିଆ ଦିଶଛି, ଫୁଟିଛେ। ଆଉ ବାରି ଆଡ଼କେ ବେଲୁକା ଟିକେ ଆମେ ଡେଲି ବୁଲି ଆଏସୁଁ। କାଁ କରି ପେନ୍ ପୁନା ଟିକେ ବି ଦେସୁଁ ଆଉ ଭଲ୍ ଲାଗ୍ସି। ଆଜକା ଟିକେ କିନି ଜହ ବେଲ୍ ନାଇଁ ରହେଲୁ ନ, ଧୁକା ଧୁକି କିଛି ନାଇଁ ହଉଥାଇ। ପୁରା ଆଉ ଟିକେ ଗୁମକୁଥିଲା ବାରିଆଡ଼େ। ଏଟା 6 ବାଜି ଯାଇଥିଲା ନ, ଆଉ ଫିର୍ ବି ଗରମ୍ ଲାଗୁଥିଲା। ଆଉ ଏଇଟା ଦେଖୁନ୍, ମାଖନ୍ ଶାଗ୍ କାଲିର୍ କା ତୁଲମୁ ବୋଲୁଛୁଁ, ମାଖନ୍ ଶାଗ୍ ଟିକେ ରାନ୍ଧମୁ, ଜହ୍ନି ଜୁହ୍ନା ଘିନିକରି ଆନଲେ କେଭୁ ନାଇଁ ଖାଏବାର୍। ଏଇଟା ଦେଖୁନ୍, ଆମର୍ କମିଆ ଆସ୍ଲା ନ କାମ୍ କରବାର୍ ଲାଗି ଲକି। ଏଟା କୁଇଡ଼୍ ଗୁଟେ ଦେଖୁନ୍ କେନ୍ତା ଧରିଛେ। ନାଇଁ କର୍ ରେ, ନାଇଁ କୁଡ଼୍ ବୋଲି ମନା କରୁଥିଲି, ଫିର୍ ବି ଏଟା କୁଡ଼ୁଛେ। ଆଉ ଦେଖୁନ୍, ମତେ ଏଟା ଟିକେ କହେଲି ଯେ ମୋର୍ ନିକେ ଦୌଡ଼ି ଆଉଥିଲା। ଏଟା କୁଡ଼ୁଛେ, ସୁଚ୍ ସୁଚ୍ କୁଡ଼ୁଛେ, କିଛି ଜଗାବାର୍ ନାଇନ, କିଛି ନାଇନ, ଆଉ କୁଡ଼ୁଥିଲା ଏଟା। ଆଉ ବହୁତ ବଦମାସି କରଛେ। ଆମେ ଭାବୁଛୁଁ ଆର ବରଷ୍କେ ଏଟାକେ ହଷ୍ଟେଲ୍ ନ ଦେଇନେମୁ, ଇନ କିନି କଥା ନାଇଁ ମାନବାର୍, ବେଲେ ତାକେ ଦେଇନେମୁ। ଏଟା ଦେଖୁନ୍, ଆମର୍ ଗଛ୍ ଖୁଟ୍, ଆଉ ଏଟା ମାଜା ଗଛ୍। ଆଉ ମାଜା କିନି ଖରା ଲାଗି କି କାଁ ଥିଲାଗି ଯେ ଯେନ୍ଟା ବତିଲା ବି ରହୁଛେ କିନି କଲା ହେଇଯାଉଛେ ଟିକେ ଟିକେ। ଏଟା ଆପଣମାନଙ୍କୁ ନାଇଁ ଦିଶବାର୍, ନାହେଲେ ମାଜା କଁସି ପେକ୍ ଅଛେ। ଆଉ ଇଆଡ଼େ ଇଟା ଗୁଟେ ଗଛ୍, ଆଉ ଇଆଡ଼େ ଗୁଟେ ଗଛ୍, ଇଟା ଏଥି ବି ଗଛ୍ ଅଛେ କେତେ ମାଜା। ତ କିନି ଏନା ଅଏଲା ଗଛ୍ ଦେଖୁନ୍ କେଡ଼େଟେ ହେଲାନ। ଆଉ ଏଟାକେ ଲକିକେ କୁଡ଼ବାର୍ଟା ନୁହେଁ ସରେ ତାର୍। ତାର୍ ପରେ କିନି ଇଟା ଆସିଗଲି ମୁଇଁ ଘରକେ। ଆଉ କପଡ଼ା ଲତା ଉଲି କରି ଆନିଥିଲି ବେଲେ କିନି ଚଉତି ଚଉତା ନେସି ବଏଲି, ଆଉ ଏଟାକେ ଚଉତୁଛେଁ। ଆଉ କପଡ଼ା ଲତାକେ ତ ସବୁଦିନି ଚଉତିବ, ଫିର୍ କାଛବ, ହେଲେ ଅଥା ଲେଇ ଯାଏସି। ଆଉ ଏଟା ଶାଢ଼ୀକେ ଚଉତି ନଉଛେଁ। ଏଟା ଆଜିକା ଜହ କପଡ଼ା ଲତା ଟିକେ ହେଲା। ସକାଲେ ଆମେ ଚାପି ଗାଧେଇଥିଲୁ ନ, ଆମେ ନି ଜାନିଥେଇ ଆଜି ମାଂସ ଆନବେ କାଏଁ ବୋଲୁଥିଲୁ। ବେଲେ ଛାଲ୍ ପୁଟା ଆନଲି ବେଲେ ଫିର୍ ସେଟାକେ ସଫା କଲୁ କିନି, ବେଲେ ଫିର୍ ଗାଧଲୁ, କାଚଲୁ, ଧୁତି ପଟା ବେଲେ ସବୁ ଏନ୍ତା ଡବଲ୍ ହେଇଗଲା। ଶାଢ଼ୀ ଜାଣା ବି, ସାୟା, ବ୍ଲାଉଜ୍। ଆଉ ତାର୍ ପରେ କିନି ଏଟା ଦେଖୁନ୍, ସବୁକେ ମୁଇଁ ଚଉତି ଚଉତି ଥୁଇନେସି। ଆର୍ ଆଜି କେତେ ଗରମ୍ ଲାଗୁଥିଲା, ମୁଇଁ ସବୁ କାମ୍ ନିପଟେଇ କରି କିନି ଗାଧି ଯିମି। ତ ମୁଇଁ କପଡ଼ା ଲତାକେ ଥୁଇନେସି। ଆଉ ଲକି ତ ଦିନକ ଚାର୍ଟା ପାଞ୍ଚଟା ପାଲଟୁଛେ, ନାଇଁ କହନ। ତାର୍ ପରେ ଇଟା ସବୁକେ ମୁଇଁ ଥୁଇ ଥୁଆ ନେସି ଆଉ ଗାଧି ଯିମି। ତ ମୋର୍ ଭିଡ଼ିଓ ଏତେ ଥିଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ହଁ, ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତ ମୁଇଁ ଇନ ରଖଲି, ବାଏ।